ଆସଲା ସୁରେନ ମାର୍ ଗାଲି ଷ୍ଟାର୍ଟ। ରାତି ନ ଲେଟ୍ ନ ଶୁଇଥିବ ଆର୍ ସକାଲୁ ଜଲଦି ନିଦ୍ ଭାଙ୍ଗି ଗଲେ ଯେନ୍ ଟେନସନଟେ ଲାଗ୍ସି କହ ନେନ। ପୁରା ମାଷ୍ଟରରୁ ମାଓବାଦୀ ଗେଟଅପ୍ ଧରିକି ବାହାରି ପଡଲି ମୁଇଁ ଇଟା ଜଗିଂ କରି। ଜଗିଂ କରି ସାରଲେ ଟିକେ ମାଟିଆ ପାନି ନା ପିଇଲେ ନାଇଁ ଭଲ୍ ଲାଗେ। ତ ଫଟ୍ ଫାଟ୍ ପିଇ ପୁଆକି ବାହାରି ପଡଲି ମୁଇଁ ସ୍କୁଲ। ଠିକ୍ ସ୍କୁଲ ନ ପୁହଞ୍ଚିକି ପ୍ରାର୍ଥନା କଲା ବଲକେ ଦେଖ ତ ଦୁଇ ଜଣକୁ, ପ୍ରାର୍ଥନା ଛାଡ଼ିକି ଧନ୍ଦା ଚଲୁଛନ୍ ଏନେ। ଠିକ୍ କ୍ଲାସ୍ କେ ଢୁକିକି କ୍ଲାସ୍ ଶୁରୁ କରମି ଭାବୁଛେଁ, ଏତ୍କି ବଲକେ ମତେ ଘେରେକି ଇମାନଙ୍କର ଫୁସଲାଷ୍ଟିଂ ଚାଲିଛେ। କାଏଁ ଯେ କି ଇମାନକେ ବାହାରେ ପଢବାର୍ ଅଛେ। ଯେନ୍ତା ଚାଲ ବାହାରେ ପଢମା କହିଦେଲି, ଇମାନଙ୍କର ଉସତ ଦେଖୁଛ, ପୁରା ନାଚି ଡେଗି ବାହାରକେ ପଲେଇ ଆସଲେ। ଠିକ୍ ଆସିକି ବାହାରେ ବସେଇକି ପଢଉଛେଁ, ଏତ୍କି ବଲକେ NGO ର ଦୁଇଟା ସାର୍ ଆସଲେ। ମସ୍ତ ଛୁଆକୁ ଖେଲେ ଖୁଲାକି ପୁରା ମସ୍ତ ପଢାଲେ। ଛୁଆମାନେ ଯେନ୍ତା ଆନ୍ସର ଦଉଥନ୍, ମତେ ଏନ୍ତା ଫିଲ୍ ହେଲା କି ମୋର୍ 2 ମାସର ପରିଶ୍ରମ ୱେଷ୍ଟ ନାଇଁ ଯାଇ। ଯେନ୍ ରେଟ୍ ରେ ଇମାନେ ମୁତି ମୁତା ଯାଉଛନ୍, ମତେ ଲାଗଲା କି ଇମାନଙ୍କର ମୁତ ଟାଙ୍କି ନୁହେଁ, ସିଣ୍ଟେକ୍ସ ପାଣି ଟାଙ୍କି। ଯେନ୍ତା ଖାଇ ପିଇ ସାରଲେ, ତାପରେ ଷ୍ଟାର୍ଟିଂ ହେଇଗଲା ଏମାନଙ୍କର ଭାରତନାଟ୍ୟମ। ସେ ତାକେ ପିଟୁଛେ, ସେ ତାକେ ମାରୁଛେ, ସେ ତାକେ ଖାଉଛେ, ଯେନ୍ ଧନ୍ଦା ଚାଲଲା ରେ ବୁଆ। ତାରପରେ ସବକେ ବୁଝେଇ ସୁଝେଇକି ସବକର ମାର ଗାଲି।